again. Hello friends, good evening, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁକାନ୍ତି ସାହୁ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମ ସମସ୍ତଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ବିକାଶ ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା ହେଇଛନ୍? I Hope ଆପଣମାନେ ସମସ୍ତେ ଭଲ୍ ହେଇଥିବେ। ଆମେ ସମସ୍ତେ ଭଲ୍ ହେଇଛୁଁ। ଆଉ ଫ୍ରେଣ୍ଡସ୍, ପହେଲା ତ ହାପି ଫୁସ୍ପୁନି। ଆମର୍ ପଶ୍ଚିମ ଅଞ୍ଚଲର୍ ବଡ଼୍ ତିହାର୍ ହଉଛେ ଫୁସ୍ପୁନି। ଆମେ ଏଠୁ ପୂଜା ପାଠ୍ ନାଇଁ କରୁ, ବାକି ଭଲ୍ ଲାଗ୍ସି ତିହାରଟା ମନାବାର୍ ଲାଗି। ଆଗ ତ ଆଉ ଟିକେ ଭଲ୍ ଲାଗୁଥିଲା। ଇହାଛିନି ତ ଏତେ ମଜା ନାଇଁ ଲାଗ୍ବାର୍। ଆଗର୍ ପୁରୁଣା ସ୍ମୃତି ମାନେ କାଇଁ ପାଇବେ ଆପଣମାନେ? ଇହାଛିନି ସେ ପୁରୁଣା କାଲର୍ ଯେନ୍ ଫୁସ୍ପୁନି ଏନ୍ତା ଭାବେ ଆମେ ମାନୁଥିଲାଁ ଯେ, ଇହାଛିନି ହେନ୍ତା ନାଇଁ ଲାଗ୍ବାର୍ ନ। ସବୁଦିନ ତ ଘରେ ସମସ୍ତେ ହେ ବରା ପକଡ଼ି ଖାଉଛୁଁ, ହେ ପିଠା ମଡ଼ା ଖାଉଛୁଁ, ଆଉ ହେ ମାଛ ମାଂସ ଖାଉଛୁଁ। ବାକି ଆଗ ଯେନ୍ କରୁଥିଲାଁ, ଆମର୍ ବେଲାକେ ଯେନ୍ ଘରେ କରୁଥିଲେ ଆମର୍ ମା ମାନେ, କେତେ ମଜା ଲାଗୁଥିଲା। ଇହାଛିନି ଛୋଟ୍ ଛୁଆମାନେ ଇ ସବୁ ଜିନିଷ୍‌କେ କେନୁ ପସନ୍ଦ କରୁଛନ୍? ବରା ପକଡ଼ି କେନୁ ଖାଉଛନ୍? ସିଠା ଜିନିଷ୍ ଖାଇବାର୍‌କେ ପସନ୍ଦ ହିଁ ନାଇଁ କରବାର୍। ତାହାକୁ ତ ଖାଲି ମ୍ୟାଗି ଦରକାର, ଚାଉମିନ ଦରକାର, ଗୁପଚୁପ୍, ଚାଟ୍, ମଞ୍ଚୁରିଆନ, ହେନ୍ତାଟା ହେଲେ ତାହାକୁ ବହୁତ ଭଲ୍ ଲାଗ୍ସି। ତଥାପି ବି ଆମର୍ ପୂର୍ବ ଲୋକେ ମାନି ଆସିଥିଲେ ବୋଲିକିରି ଆମେ ଇ ତିହାରଟାକେ ମାନୁଛୁଁ। ଆମେ ବି ମାନିଥିଲୁ। ମୁଇଁ ବି ମୋର୍ ଶାଶୁଘରକେ ଯାଇଥିଲି। ମୁଇଁ ଫେନ୍ ପାରେ କହି ନଉଛେଁ, ମୁଇଁ ଗାଁ ଟେଙ୍ଗା ଥୁ ମ୍ୟାରେଜ୍ କରିଛେଁ, ବରଗଡ଼ରେ ମୋର୍ ଶାଶୁଘର ବି, ମୋର୍ ମା ଘର ବି। ଯେନ୍ ମାନେ ନୂଆ ନୂଆ ଜୁଡ଼ିଛନ୍, ସେମାନେ ଜାନି ନାଇଁ ପାରନ୍, ହେଥିର୍ ଲାଗି ମୁଇଁ ଫେନ୍ ପାରେ କହି ନଉଛେଁ, ମୁଇଁ ମୋର୍ ଶାଶୁଘରକେ ଯାଇଥିଲି। ଆପଣମାନଙ୍କୁ ଆଉ ଗୁଟେ ବି କଥା କହେବାର୍ ଥିଲା ଫ୍ରେଣ୍ଡସ୍, ମୋର୍ ଭାଞ୍ଜି ଘରର୍ ବାର୍ଥଡେ ଥିଲା ବେଲେ ମୁଇଁ ଭିଡିଓ ଟିକେ ସେୟାର କରିନେଇଛେଁ। ଆପଣମାନେ ବି ସମସ୍ତେ ମୋର୍ ଭାଞ୍ଜି ଘରକୁ ଆଶୀର୍ବାଦ କରବେ ଯେ ସେ ମୋର୍ ଭାଞ୍ଜି ଆଗକେ ଭଲ୍ ମଣିଷଟେ ହେଇକିରି ଗଢ଼ି ତୁଲୁନ୍, ତାକର୍ ଭବିଷ୍ୟତ ସବୁଦିନ ଲାଗି ଖୁସହାଲି ହେଉ, ସବୁଦିନ ଇହାଛିନି ଯେନ୍ତା ହସୁଛନ୍, ସବୁଦିନ ଲାଗି ଏନ୍ତା ହସୁଥାଉନ୍। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଏନ୍ତା କହୁଥିଲେ ଆଗକେ ବ୍ଲଗ୍‌ଟା ବେଶୀ ଲମ୍ବା ହେଉଥିବା ନ। ଚାଲୁନ୍ ବ୍ଲଗ୍ ଏଥର ଷ୍ଟାର୍ଟ କର୍ମା। ଆଇର ବ୍ଲଗ୍ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ, ଆରୁ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିନେବେ। ଠିକ୍ ଅଛେ, ଚାଲୁନ୍ ଏଥର ବ୍ଲଗ୍ ଷ୍ଟାର୍ଟ କର୍ମା। Happy birthday to you. Happy birthday to you. Happy birthday to dear one. Happy birthday to you. From good friends and true. From old friends and new. May good luck go with you. High friends, ଦେଖୁନ୍, ଇଟା ମୁଇଁ ପହଞ୍ଚି ଗଲିନ ମୋର୍ ଶାଶ୍ ଘରକେ। ଇହାଛିନି କିନି 5:30 ହେଇଗଲାନ। ଇଟା ପହର 5:30, ଫୁସ୍ପୁନି ଦିନ ଇଟା। ମୋର୍ ଦାଦା ଘରେ ଯେନ୍ ଆସିଥିଲେ କିନି 4:30 ବଜେ ଆଡ଼େ ଗଲେ ବାହାରିକିରି। ତାପରେ ମୁଇଁ ଆମର୍ ଘରର୍ ଯେନ୍ଟା ବି କାମ୍ ଥିଲା ଟିକେ କରିନେଲି। ଆଉ ଇଟା ମୁଇଁ ଆସ୍ଲିନ। ଆସ୍ଲା ବେଲାକେ ଇଟା ମୋର୍ ଦେରେନ୍ ଆଉ ମୋର୍ ଜେଠେନ୍ ଇଟା ସବୁ ରେଡି କରିଥିଲେ। ଆଉ ଇଥୁନ୍ ଦେଖୁନ୍ ଫ୍ରେଣ୍ଡସ୍, ଇଟା ଜୁଆନି ଆଉ ଦେଖୁନ୍ ଇଟା ଛୋଟ୍ ଛୋଟ୍ କରି କାଟିକିରି ପିଆଜ୍‌କେ ଦେଇନେଲୁ। ଆଉ ଇଟା ଦେଖୁନ୍ ବାଟିକିରି ରଖା ହେଇଥିଲା ଅଦା, ଲେସୁନ୍ ଆଉ ଧନିଆ ପତର୍ ଆଉ କଞ୍ଚା ଲଙ୍କାର ପେଷ୍ଟକେ ଦିଆହେଲା। ତାପରେ ଆଉ ଧନିଆ ପତର୍‌କେ କାଟିକିରି ଦେଇ ନେଉଛୁଁ। ଆଉ ଭଲ୍ ଭାବେ ଇତୁ ସୁଢ଼ା ଟିକେ ଆଉ ନୁନ୍ ଟିକେ ବିଲ ଦେଇ ନେଇଥିଲେ। ଆଉ ଦେଖ, ଏଟା ଭଲ୍ ଭାବେ ଏନ୍ତା କରି ଏଟାକେ ମିକ୍ସ କରିନେମା। ଆଉ ତାପରେ ଆମେ ଏଟା ଚାଉଲ୍ ବରା କରବେ। ମୁଇଁ ଏଟା ଆସ୍ଲା ବେଲାକେ ସବୁ ରେଡି କରିଥିଲେ ନ। ଆଉ ଦେଖୁନ୍, ଏଟା ଆମେ ଚାଉଲ୍ ବରା ବନାଲୁ ନ। ଆଗୋ ଫ୍ରେଣ୍ଡସ୍, ଆଉ ଆର୍ ବି ବହୁତ ଭଲ୍ ଲାଗୁଥିଲା ଯେତେବେଲେ ଆମେ ଫୁସ୍ପୁନି ମାନୁଥିଲୁ। ମୋର୍ ବେଲର୍ କଥା କହୁଛେ, ମୁଇଁ ଯେତେବେଲେ ଛୋଟ୍ ହେଇଥିଲି କିନି, ମୋର୍ ନାନୀ ମାନେ ଦୁହି ଲୁକ ମ୍ୟାରେଜ୍ କରିନେଇଥିଲେ ନ, ଆର୍ ମୋର୍ ଦାଦା ସବୁଦିନ ବାହାରେ ପଢୁଥିଲେ। ମୋର୍ ଦାଦା ସବୁଦିନ ବାହାରେ ରହେସନ୍, ବାହାରେ ପଢୁଥିଲେ ବିଲ, ଇହାନି ବାହାରେ ଜବ୍ ବି କରୁଛନ୍। ବେଲେ ମୁଇଁ ଆର୍ ମୋର୍ ବାପା ଆର୍ ମୋର୍ ମା ଆମେ ଥିଲୁଁ। ବେଲେ ଆମେ ହେନ୍ତା ମୋର୍ ମା ବଢ଼ି ପୁରୁ କରନ୍ ପହନୁ ଯେ କେତେ ମଜା ଲାଗେ ସେ ବେଲେ। ସେ ଛୋଟ୍ ବେଲର୍ କଥା କାହିଁ ପାଏବେ ଆରୁ, ଇହାଛିନି ପୁରୁଣା ସ୍ମୃତି ମାନେ ସବୁ ମନେ ପଡ଼ିଯାଏସି। ଆଉ ମୋର୍ କଥା ଶୁନିକିରି କାର୍ କାର୍ ପୁରୁଣା ସ୍ମୃତି ମାନେ ମନେ ପଡ଼ିଛି ଯେ କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିକିରି କହେବେ। ଆଉ ଆପଣମାନେ ସମସ୍ତେ କେନ୍ତିକରି ଫୁସ୍ପୁନି ସେଲିବ୍ରେଟ୍ କଲେ ଯେ କମେଣ୍ଟରେ ଲେଖିକିରି ନିଶ୍ଚୟ କହେବେ। ଦେଖୁନ୍, ଇଟା ଆମର୍ ରସବରା ରେଡି ହେଇଗଲାନ। ଇଟା କିନି ସାବୁତ୍ ମୁଗ୍ ଯେନ୍ ଥିସି କିନି, ଛୁକଲା ଥିଲା ମୁଗ୍, ଇଟା ସେଥିର୍ ବରା ଇଟା। ମୁଇଁ ଗଲା ବେଲାକେ ସବୁ କହିଥିଲେ ନ, ବେଲେ ମୁଇଁ ଯେତ୍କି ବି ଭିଡିଓ ହେଇଛେ ସେତ୍କି ହିଁ କହିଛେଁ। ଆପଣମାନେ କମେଣ୍ଟ ସେକ୍ସନରେ ଲେଖିକିରି କହେବେ। ଆପଣମାନଙ୍କୁ ଯଦି ଇଥିର୍ ଫୁଲ୍ ରେସିପି ଦରକାର ବେଲେ ମୁଇଁ ଆଗକେ କରବାକେ ଚେଷ୍ଟା କରମି। ଦେଖୁନ୍, ଇଟା ବରା ହେଇଛେ। ଅଧା କିନି ରସ୍ ନୁ ଇଟା ଅଲଗେଇ ନେଇଛୁଁ, ସବୁ ନାହେଲେ ବିଲି ଯାଏସି। ଆଉ ଇଟା ଫେନି ଅଧା ଇଟା ଏଥୁ ଅଛେ। ବହୁତ ହି ସ୍ପଞ୍ଜି ହେଇଥିଲା ଫ୍ରେଣ୍ଡସ୍, ବହୁତ ହି ବଢ଼ିଆ ଲାଗୁଥିଲା, ଟେଷ୍ଟି ଲାଗୁଥିଲା, ମିଠା ବି ହେଇଥିଲା। ଆଉ ଦେଖୁନ୍, ଇଟା ଆଲୁ ଚପ୍ କରବାର୍ ଲାଗି ଇଟା ଆଲୁ, ଚନା ଆଉ ପିଆଜ, ମସଲା ଦେଇକି ଇଟା ପଗା ହେଇଛେ, ପାକ୍ କରା ହେଇଛେ। ଆଉ ଇଟା ସବୁ ଗୋଲ ଗୋଲ କରି ରେଡି କରିକି ରଖି ନେଇଛୁଁ। ଆଉ ଇଟା ଫ୍ରେଣ୍ଡସ୍, ପକଡ଼ି କରବାର୍ ଲାଗି ଇଟା ଦେଖୁନ୍, ଇଟା ହଉଛେ ପିଆଜର ସଣ୍ଢା, ଯାହାକି ଆମେ କି ଉଏଲ୍ ଶାଗ୍ ବୋଲିକିରି କହେସୁଁ। ଉଏଲ୍ ଶାଗ୍ ବଏଲେ ବହୁତ ଲୋକ୍ ବୁଝିପାରବେ ଇଟା ଉଏଲ୍ ଶାଗ୍ କି। ଦେଖୁନ୍, ବେସନ୍ ଦେଇକିରି ଇତୁ ସୁଢ଼ା, ମସଲା ଟିକେ ଆଉ ଜୁଆନି, ନୁନ୍ ଦେଇକି ଇଟା ଏନ୍ତିକିରି ମିଶେଇ ନେମା, ମିକ୍ସ କରିନେମା, ଏନ୍ତା ହିଁ ହେବା। ଆଉ ଇଟା ଆମେ ତାପରେ ପକଡ଼ି କର୍ମା। ଆଉ ଇଟା ଦେଖୁନ୍, ସବୁ ରେଡି ହେଇଗଲାନ। ଇଟା ବାଢ଼ି ନଉଛୁଁ ସମସ୍ତେ ଖାଇବେ ବୋଲିକିରି। ସବୁ ଛୁଆମାନେ ଉଠିଗଲେନ ଆର୍ ସମସ୍ତେ ବ୍ରଶ କରିକିରି ଆସ୍ଲେନ। ଦେଖୁନ୍, ଆମର୍ ସବୁ ଇଟା ସାମାନ ରେଡି ହେଇଗଲାନ। ଆମେ କିନି ଆଲୁଚପ୍ କରିଥିଲୁଁ, ଚାଉଲ୍ ବରା କରିଥିଲୁଁ, ପକଡ଼ି କରିଥିଲୁଁ ଆଉ ରସ୍‌ବରା କରିଥିଲୁଁ। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ଯେ। ଆପଣମାନେ କେନ୍ତି କରି କରିଥିଲେ ଯେ ଲେଖିକି ନିଶ୍ଚୟ କହେବେ। ୟା ଦେଖୁନ୍, ସମସ୍ତେ ଖାଉଛନ୍। ଧାନ ମଡ଼ା ସରିଗଲା ଦେମୀ କୁଲା ପରିରେ, ମଡି ମଗର ଦେଲାନ ଘାରି। ଗାଁର ଗତିଆ ମୁଇଁ, ଗାଁର ଗତିଆ ମୁଇଁ ନାଇଁ ଯାଏ ଲଙ୍ଗିରେ, ଦେମି ସବୁ ଭୂତି ମାସିରି। ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଘରେ ଘରେ ଗହମ ରେ ଧନ, ମୋହନ କେଲେ ଉଛେ ଘିନି। ଯଶମାରେ ମୁଲକି ହସି ରେ ଧନ, ବଛରେ ଖାଇବା ବସି। ଘରେ ଘରେ ଶୀତର ଭାତ ରେ ଧନ, ଗାଁ ଯାଉଛେ ମହକି। ବଛର ଯାକର ଶିଘା ତିହାର ରେ ଭାଇ, ଆମର ଦେଶର ପୁଷ୍ ପୁନି। ବଛର ଯାକର ଶିଘା ତି ଆଉ ଦେଖୁନ୍ ଫ୍ରେଣ୍ଡସ୍, ଇଟା କିନି ମୋର୍ ଶଶୁର୍ ଆର୍ ଇଟା ମୋର୍ ଶାଶ୍ ବସିଛନ୍, ଆର୍ ଆମର୍ ବାବୁ ଇଟା ବସିଛେ, କାଣା ଗୁଟେ ଇଟା କଥା ହଉଥିଲେ। ଆଉ ଫ୍ରେଣ୍ଡସ୍, ଇ ଭିଡିଓଟା କିନି ଆଘରଟା, ମୁଇଁ ଟିକେ ଭିଡିଓ କରିଥିଲି ଆଗରୁ, ବେଲେ ଭାବଲି ଆଜ୍ କା ଟିକେ ଏଥୁଁ ସେୟାର କରିନେସି ବୋଲିକିରି। ଯେ ଦେଖୁନ୍, ମୋର୍ ଶଶୁର୍ କାଣା କହୁଥିଲେ ଆମର୍ ବାବୁକେ। ମୁଇଁ ମୋର୍ ଫ୍ୟାମିଲିସ୍‌ର କାହାକୁ ଆପଣମାନଙ୍କର ସାଙ୍ଗେ ଇଣ୍ଟ୍ରୋଡ୍ୟୁସ୍ ନାଇଁ କରାବାର୍ ତାଲି, ବାକି ଏନ୍ତା ଟାଇମ୍‌ଟେ ଆସିଲେ ମୁଇଁ ନିଶ୍ଚୟ ଆପଣମାନଙ୍କର ସାଙ୍ଗେ ଇଣ୍ଟ୍ରୋଡ୍ୟୁସ୍ କରାମି। ଇଟା ଦେଖୁନ୍, କାଣା ଗୁଟେ କଥା ହଉଛନ୍ ଏଠାନେ, ମୁଇଁ ଇଟା ଟିକେ ଭିଡିଓ କରିଥିଲି। ଆଉ ଇଟା କିନି ଫ୍ରେଣ୍ଡସ୍, ମୁଇଁ ଇଟା ପିଆଜ୍ ଆରୁ ଲେସୁନ୍ ଆଉ ଅଦା ଆଉ ଶୁଖା ଲଙ୍କାକେ ଇଟା ନେଇକିରି ଗ୍ରାଇଣ୍ଡରରେ ପିସବାର୍ ଲାଗି ବାହାର କରିଛେଁ। ଆଉ ଇଟା ଦେଖୁନ୍, ଇଟା ଧନିଆ ଆରୁ ଇଟା ଜିରାକେ ଆମେ ପହେଲା ଗ୍ରାଇଣ୍ଡରରେ ଭଲ୍ ଭାବେ ପିସି ନେମା। ଆମେ କିନି ଯେନ୍ଟା ବିଲ ଆଜ୍ ରନ୍ଧା ବଢ଼ା ହେଇଛେ, ମୁଇଁ ସବୁ ନେ ସେୟାର କରି। ଦେଖୁନ୍, ଇଟା ମଟନ୍ ଅନା ହେଇଥିଲା, ଆଜକା ମଟନ୍ ଆମେ ଆନିଥିଲୁ। ବାକି ଇଟା ମୁଇଁ ସେୟାର ନାଇଁ କରି, ଯେନ୍ଟା ବି ଟିକେ ଟିକେ ଭିଡିଓ କରିଛେଁ। ଆମେ ତ ବଡ଼୍ ଫ୍ୟାମିଲି ଫ୍ରେଣ୍ଡସ୍, ବେଲେ କରି ନାଇଁ ହୁଏ ସବୁ ଭିଡିଓ, ଛୋଟ୍ ଛୁଆମାନେ ଅଛନ୍। ଦେଖୁନ୍, ଇଟା ଗ୍ରାଇଣ୍ଡରରୁ ଇଟା ପିସିକରି ଆନିଛୁଁ ଇଟା ମସଲାକେ। ଆଉ ଇଟା ଲମ୍ବ ଲମ୍ବ କରିକିନି ପିଆଜକେ ମୁଇଁ ଇଟା କାଟି ନେଇଛେଁ। ପହେଲା କିନି ଫ୍ରେଣ୍ଡସ୍, ଇଟା ମୁଇଁ ଦେଖୁନ୍ କଢ଼େଇଟେ ବସେଇ ନେଇକିନି ତେଲ୍ ଗରମ କରି ନେଇଛେଁ। ଆଉ ଏଥୁ ଇଟା ସୁରସୋକେ ଦେଇନେମା। ସୁରସୋ ଏନ୍ତା ଭଲ୍ ଭାବେ ଫୁଟି ଯିବା କିନି ଆମେ ଯେନ୍ ପିଆଜ କାଟିକି ରଖିଥିଲା, ସେ ପିଆଜକେ ଏଥୁ ଇଟା ଦେଇନେମା। ଆର୍ ଭଲ୍ ଭାବେ ଗୋଲ୍ଡେନ୍ ବ୍ରାଉନ୍ ହେବା ଯାକି ଭାଜି ହେବାର୍‌କେ ଦେମା। ଭଲ୍ ଭାବେ ଭାଜି ହେଇଯିବା କିନି ଫ୍ରେଣ୍ଡସ୍, ଆମେ ଯେନ୍ ମସଲାକେ ବାଟିକି ରଖିଥିଲା, ସେଟାକେ ଏଥୁ ଇହାନି ଦେଇନେମା ଆର୍ ଭଲ୍ ଭାବେ କଷି ହେବାର୍‌କେ ଦେମା। ମସଲା ଆର୍ ପିଆଜ କିନି ଫ୍ରେଣ୍ଡସ୍ ଭଲ୍ ଭାବେ କଷି ହେଇଗଲେ, ଏଥୁ ଦେଖୁନ୍ ହଲ୍ଦି ପାଉଡର ଆର୍ କଲର୍ ପାଉଡରକେ ଦେଇନେମା ଆର୍ ଟିକେ ଭଲ୍ ଭାବେ କଷି ହେବାର୍‌କେ ଦେମା। ଟିକେ କଷି ହେଇଗଲେ କିନି ସ୍ୱାଦ ଅନୁସାରେ ଯେତ୍କି ନୁନ୍ ଲାଗ୍‌ବା ସେନ୍ତା ବତରେ ନୁନ୍‌କେ ଦେଇନେମା ଆର୍ ଟିକେ ଘାଏ ବାଗିର୍ କଷି ହେବାର୍‌କେ ଦେମା। ମସଲା ଟିକେ କଷି ହେଇଗଲେ ଭଲ୍ ଭାବେ, ଦେଖୁନ୍, ଇଟା ମଟନ୍ ଯେନ୍ ଘିନିକିରି ଆନିକି ରଖିଥିଲୁଁ, ସେ ମଟନ୍‌କେ ଇଟା ଇଥୁଁ ଦେଇ ନଉଛେଁ। ଆଉ ମୁଇଁ କିନି ଫ୍ରେଣ୍ଡସ୍, ପ୍ରେସର୍‌ରେ ଚାର୍ ପାଞ୍ଚଟା ସିଟି ମରେଇ ନେଇଥିଲି। ସିଟି ମରାଲେ ଟିକେ ଭଲ୍ ଭାବେ ସିଝି ପାରସି ପ୍ରେସର୍‌ରେ। ଏନ୍ତା କରି ଇଟା ମସଲା କଷି ନେଲୁଁ, ଆଉ ଇଦି କଢ଼େଇରେ ଟିକେ ମାଂସକେ ବି କଷି ହେବାର୍‌କେ ଦେମା, ଆଉ ସିଟି ଚାର୍ ପାଞ୍ଚଟା ମରେଇ ନେମା। ଆମର୍ ଘରେ ତ ଛୋଟ୍ ଛୋଟ୍ ଛୁଆମାନେ ଅଛନ୍ ଫ୍ରେଣ୍ଡସ୍, ଟିକେ ଭଲ୍ ଭାବେ ସିଝି ନାଇଁ ପାରଲେ ଖାଇକି ନାଇଁ ପାରବେ। ହେନ୍ତା ଭାବିକରି ଦେଖୁନ୍, ଇଟା ପ୍ରେସର୍‌ରେ ଏନ୍ତା କରି ଦେଇନେମି, ଆଉ ଇଟାକେ ଚାର୍ ପାଞ୍ଚଟା ସିଟି ମରେଇ ନେମି। ଇଟା କିନି ଫ୍ରେଣ୍ଡସ୍, ମୁଇଁ ପାଞ୍ଚଟା ସିଟି ମରେଇଥିଲି। ଦେଖୁନ୍, ଇଟା କେନ୍ତା ହେଇକିରି ସିଝିଛେ ଯେ, ଭଲ୍ ହେଇକିରି ସିଝିଥିଲା। ଏନ୍ତା କରି ଆପଣମାନେ ବି ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି, ବହୁତ ହି ଟେଷ୍ଟି ହେଇଥିଲା, ଭଲ୍ ଲାଗୁଥିଲା। ଆପଣମାନେ କମେଣ୍ଟରେ କହେବେ କେନ୍ତା ହେଇଛେ ଯେ ମୋର୍ ମାଂସ ପାଗ। ଦେଖୁନ୍, ଇଟା ତାପରେ ମୁଇଁ କଢ଼େଇରେ ଏନ୍ତିକିରି ବାହାର କରି ନଉଛେଁ। ଆଉ ଇଟା ଟିକେ ଭଲ୍ ଭାବେ ଫୁଟି ଦେବାର୍‌କେ ଦେମା। ଯେତ୍କି ଆପଣମାନଙ୍କୁ ଥିକ୍ ଦରକାର, ଯେତ୍କି ଗ୍ରେଭି ଦରକାର, ସେନ୍ତା ବତରେ ଆପଣମାନେ ରଖିପାରବେ। ଆମେ ଏତ୍କି ନୁ ଇଟା ରଖିଛୁଁ, ଦେଖୁନ୍। ଆଉ ଇଟା କିନି ତାପରେ ମିଟ୍ ମସଲା ଦେଇନେମି, ଆର୍ ଟିକେ ଫୁଟବାର୍‌କେ ଦେମା। ଦେଖୁନ୍, ଆମର୍ ମାଂସ ରେଡି ହେଇଗଲା। ଆଉ ଦେଖୁନ୍, ଆମର୍ ଭାତ୍ ତୁନ୍ ଇଟା ସବୁ ରେଡି ହେଇଗଲାନ। ଆମେ କିନି ବେଶୀ କିଛି ନାଇଁ ରାନ୍ଧି, ଫୁସ୍ପୁନି ଦିନ ଖାଏବାର୍ ଲାଗି ହେଲେ କେନୁ ମନ୍ ଲାଗ୍ସି। ଶାଗ୍ ରନ୍ଧା ହେଇଥିଲା, ବାକି ଛୋଟ୍ ଛୁଆମାନେ ନାଇଁ ଖାନ୍ ବୋଲି ତାହାକୁ ନାଇଁ ଦେଇ। ଇଟା ଦେଖୁନ୍, ଭାତ୍, ଦାଏଲ୍, ମାଂସ ଆଉ ପାପଡ଼ ଇଟା ଖାଉଛନ୍। ଇଟା ସବୁ ଗାଧିକିରି ଆସ୍ଲେ, ଇଟା ବସିକିରି ଖାଉଛନ୍। Very good. ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଆସିଗଲା ପୁଷ୍ ପୁନି ରେ ଧନ, ଘରେ ଘରେ ଗହମ ରେ ଧନ, ମୋହନ କେଲେଉଛେ ଘିନି। ଆସିଗଲା ପୁଷ୍ ପୁନି ରେ ଧନ, ଆସିଗଲା ପୁଷ୍ ପୁନି। ଏ ହେ, ଲାଲ ମିର୍ଚା, ଲାଲି ଘିଚା, ଜାଗିଦେଲେ ପୁରା ଟୁଣ କରୁଛା, କେତେ ମାରୁଛୁ କହନି କୁଚା। ନନି ରେ। ଯଶ ମାରେ ମୁଲକି ହସି ରେ ଧନ, ବଛରେ ଖାଇବା ବସି। ଯଶ ମାରେ ମୁଲକି ହସି ରେ ଧନ, ବଛରେ ଖାଇବା ବସି। ଘରେ ଘରେ ସିଙ୍ଗର ଭାତ ରେ ଧନ, ଗାଁ ଯାଉଛେ ମହକି। ଘରେ ଆର୍ ଦେଖୁନ୍, ଇଟା ଆମର୍ ବଚା ପାର୍ଟି ଠାନେ ଇଟା ଖେଲୁଛନ୍, ଖାଇକିରି ଆସ୍ଲେ। ଆରୁ ଇଟା ଆମର୍ ଭାଞ୍ଜି ଦେଖୁନ୍, ଇମାନେ ହଉଛନ୍ କୁମ୍ହାରୀର, ଇଟା ଆଇଛନ୍। ଇମାନେ କିନି ଏନ୍ତା ଫୁସ୍ପୁନି ବେଲ୍‌କେ ଜନମ୍ ହେଇଥିଲେ, ଇଟା ପହେଲା ତାକର୍ ବାର୍ଥଡେ ଏ। ଇଟା ଆମର୍ ଘରେ ଇନା ଇନୁ ଖେଲେ, ବରା ବୁରି ଖେଲେ, କାଣା ଟିକେ ଅଧେ। ଆଉ ଇଟା ଦେଖୁନ୍, ସମସ୍ତେ ଇଟା ଇନୁ ବସିକିରି ଖେଲୁଛନ୍। ଇ ନିନିର୍ ମା କିନି ମୋର୍ କକା ଶ୍ୱଶୁରର୍ ଝି ହେବେ, ଇ କୁମ୍ହାରୀନୁ ପଢ଼ିଛନ୍, ଆର୍ ମୋର୍ ଡେଢ଼ସା ଗୁଟେ ବି କୁମ୍ହାରୀନୁ ପଢ଼ିଛନ୍, ଦୁଇ ବହନୀ କୁମ୍ହାରୀନୁ ପଢ଼ିଛନ୍। ହ୍ୟାଲୋ ଫ୍ରେଣ୍ଡସ୍, ଆଇର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିକିରି କହେବେ। ଠିକ୍ ଅଛି, ଏଥର ଚାଲୁନ୍ ବ୍ଲଗ୍ ଏଣ୍ଡ କର୍ମା। ଆଇର ବ୍ଲଗ୍ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ, ଆର୍ କେହି ଯଦି ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିନେବେ। ଆର୍ ସେ ପାଖେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରିନେବେ ଯେ ଆଗକେ ଯେନ୍ ମୁଇଁ ନୂଆ ନୂଆ ଭିଡିଓ ମାନେ ଅପଲୋଡ୍ କରମି, ସେଥି ନୋଟିଫିକେସନ୍ ମାନେ ଆପଣମାନଙ୍କର୍ ପ୍ରଥମେ ଯାଇ ପାରବା। ଠିକ୍ ଅଛି ଫ୍ରେଣ୍ଡସ୍, ରହେଲି, କାଲକି ଆଉ ଗୁଟେ ଇଣ୍ଟରେଷ୍ଟିଂ ଭିଡିଓ ସାଙ୍ଗେ ଭେଟ ପଡ଼ମା। ନମସ୍କାର।